ନମସ୍କାର, ମୁଇଁ ସୌମ୍ୟା, ଆମର୍ ନୂଆ ଭିଡ଼ିଓକେ ଆପଣ ସମକୁ ସ୍ୱାଗତ କରୁଛେଁ। ପହେଲା ଆମେ ଯାର୍ ଯାର୍ ଆଦର୍ଶନୁ ସିଲେକ୍ସନ୍ ହେଇଯାଇଛେ, ତାହେଲେ ଗୁଟେ ଆପ୍ଟେ ଡାଉନଲୋଡ଼୍ କରବାର୍ ଅଛେ। ସେଥିନ୍ ତମର୍ ଆଦର୍ଶ ବହିରଟା ସଲ୍ୟୁସନ୍ ମାନେ ଆଉ କ୍ୱେଶ୍ଚନ୍ ମାନେ ଥିବା। ତ ପହେଲା ଆମେ କାଁ କର୍ମା, ଡାଟା ବା ଇଣ୍ଟରନେଟ୍କେ ଅନ୍ କରିନେମା। ଅନ୍ କରି ସାରିଲା ପରେ ଆମେ ଯିମା ପ୍ଲେ ଷ୍ଟୋର୍କେ। ପ୍ଲେ ଷ୍ଟୋର୍ନୁ ଆମକୁ ସର୍ଚ୍ଚ କରବାର୍ ଅଛି NCERT book. ତ ଏଟାକେ ଆମେ କାଁ କର୍ମା, ସର୍ଚ୍ଚ କର୍ମା। ସର୍ଚ୍ଚ କରି ସାରିଲା ପରେ ପହେଲା ଅଛେ ଦେଖ, NCERT book. ଏଟା ମୁଇଁ ପହେଲାରୁ ସେ ଡାଉନଲୋଡ଼୍ କରି ସାରିଛେଁ, ହେଥିର୍ଲାଗି ଆମେ ଏଟାକେ ଓପନ୍ କର୍ମା। ଓପନ୍ କରି ସାରିଲା ପରେ ଇନୁ ଯଦି ତମେ ଇଂଲିଶ ମିଡ଼ିୟମ୍ ବେଲେ ଇଂଲିଶ ନିକେ ଯିବ, ଯଦି ତମେ ହିନ୍ଦୀ ମାଧ୍ୟମରେ ଜାଣିପାରବ ବେଲେ ହିନ୍ଦୀ ନିକେ ଯିବ। ବେଲେ ଆମେ ତ ଇଟା ଇଂଲିଶ ବେଲେ ମୁଇଁ ଇଂଲିଶ ନିକେ ଯିମି। ଇଦିନ୍ ଥିବା ସବୁ କ୍ଲାସର୍ ବହିମାନେ, ତ ଆମେ ଯିମା 6 କ୍ଲାସର୍। 6 କ୍ଲାସ୍ନୁ ପହେଲା ଆମେ ହିନ୍ଦୀ ଅଛେ, ହିନ୍ଦୀକେ ଇନୁ ଆମେ ଦେଖମା, ହିନ୍ଦୀର ତିନିଟା ବହି ଅଛେ। ଇଟାକେ ପହେଲା ଇଟା ଆମେ କାଁ କର୍ମା, ଇଟା ଯଦି ତମେ ପଢ଼ବାର୍କେ ଚାହୁଁଛ ବେଲେ ଇଟାକେ ଆମେ କାଁ କର୍ମା, ପହେଲା ଡାଉନଲୋଡ଼୍ କରିନେମା। ସବୁକେ ଏନ୍ତା କରି ଗୁଟେ ଗୁଟେ କରି ଏନ୍ତା କରି ଡାଉନଲୋଡ଼୍ କରିତେଲ୍ ଯିବ। ଏଟା ଡାଉନଲୋଡ଼୍ ହେବା। ଡାଉନଲୋଡ଼୍ ହେଉ ହେଉ ଆମେ ଅଲଗାଟା, ଇଟା ଓଲ୍ଡରଟା ହେଇଗଲାନ। ଆଉ ଗୋଟେ ଇଟା ହଉଛି ଡାଉନଲୋଡ଼୍ କରବାର୍ ଅଛି ବେଲେ ତୁମେ ବି ଇଟା କରିପାରବ। ଡାଉନଲୋଡ଼୍ କରି ସାରିଲା ପରେ ଏଟାକେ ଆମେ ପହେଲା ଡାଉନଲୋଡ଼୍ କରିନେମା। ଡାଉନଲୋଡ଼୍ କରି ସାରିଲା ପରେ ଯଦି ତୁମେ ଅନଲାଇନ୍ ବି ଇଟା ଚାହୁଁଛ ବେଲେ ଅନଲାଇନ୍ ବି ଇଟା ତୁମେ କରିପାରବ। ଅନଲାଇନ୍ ବି ଇଟା କରିପାରବ। ଅନଲାଇନ୍ ବି ଇଟା ତୁମେ କରିପାରବ। ତାପରେ ଇନୁ ଇଂଲିଶ, ମ୍ୟାଥମେଟିକ୍ସ, ସୋସିଆଲ୍ ସାଇନ୍ସ, ସବୁ ପ୍ରକାରର୍ ବହି, ଯେନ୍ ଯେନ୍ଟା ଆଦର୍ଶନୁ ଦେସନ୍, ସବୁ ପ୍ରକାରର୍ ବହି ଅଛେ। ତୁମେ ଯେନ୍ଟା ଚାହେଁବ ସେଟା କରିପାରବ। ତାପରେ ଦେଖ, ଇନୁ କାଁ କର୍ମା, ଇନୁ ଦେଖ, NCERT solution ଅଛେ। NCERT ସଲ୍ୟୁସନ୍କେ ଆମେ ପହେଲା ଇନକେ କ୍ଲିକ୍ କର୍ମା ବେଲେ ଆମେ ଯେନ୍ ବହି ପାଇଛୁଁ, 6 କ୍ଲାସର୍ ବହି। ଦେଖ, 6 କ୍ଲାସର୍ ବହି ଇନୁ, 6 କ୍ଲାସର୍ ବହିନୁ ଆମେ ମ୍ୟାଥ୍କେ ଯିମା। ମ୍ୟାଥ୍ନୁ ଆମେ ଇଟା ପହେଲାରୁ ସେ ମୁଇଁ ଇଟା ଡାଉନଲୋଡ଼୍ କରିଛେଁ ବେଲେ ଇଟାକେ ତୁମେ କାଁ କରବ, ଦେଖ, ଇନୁ ସବୁ ତିନର୍ ଉତ୍ତର୍ ମାନେ ଅଛେ। ଇନୁ ସବୁ ତିନର୍ ଉତ୍ତର୍ ଦେଖ ଅଛେ। ଇଟାକେ ତୁମେ ଦେଖିକରି ଲେଖି ପାରବ, ଯେନ୍ଟା ନାଇଁ ଜାନ। ତାପରେ ଆମର୍ କାଣା ଅଛେ, ଯଦି ହିନ୍ଦୀ ବେଲେ ବି ହିନ୍ଦୀ ନିକେ ପଲେଇ ପାରବ। ଇନୁ ବି ହିନ୍ଦୀରଟା ବି ଅଛେ, 6ରଟା। ଦେଖ, ହିନ୍ଦୀରଟା ବି ଅଛେ। ହିନ୍ଦୀରଟା ବି ଇନୁ ତମେ କରିପାରବ। ଇଟା ପହେଲାରୁ ସେ ମୁଇଁ ଇଟା କରିନେଇଛେଁ ଡାଉନଲୋଡ଼୍। ଇଟା ମାନେ ଜୁମ୍ ବି କରିପାରବ। ଇଟା ସମକୁ ସବୁ ବହିମାନେ ଅଛେ, ହେଲା। ତାପରେ ଆମେ ଦେଖମା NCERT notes. Notes ମାନେ ନେଇ ପାରବ, ଯେନ୍ତାକି 6 କ୍ଲାସ୍ ଦେଖମା CBI notes ମାନେ ଇଟା ଲେଖିପାରବ, ଇଟା ଲେଖବାର୍ ଲାଗି ଦିଆ ହେଇଛେ ତମକୁ। ତାପରେ ଯଦି କିଛି ନାଇଁ ଜାନବାର୍, ତୁମେ NCERT video ମାନେ ତିନ୍ ଇଟା ବାହାରି ପାରବା। 6 କ୍ଲାସ୍ର ବହି, ଯେନ୍ତାକି ଆମେ ପହେଲା ତମକୁ ଜାଣା ମନ୍ ଲାଗୁଛେ, ଯେନ୍ତାକି ସାଇନ୍ସ, ମ୍ୟାଥ୍, ଇଂଲିଶ, ଇ ଯେତେ ବହି ମାନେ ଅଛେ କି ନି, ଇ ସବୁକେ ଇଟା କାଁ କର୍ମା, ଯେନ୍ତାକି ମୁଇଁ ମ୍ୟାଥ୍କେ ଯିବି। ଦେଖ, ମ୍ୟାଥ୍ରଟା ଟିକେ ସମୟ ଲାଗୁଛେ। ଅଲଗାଟା, ଇଟା ମ୍ୟାଥ୍ରଟା 6 କ୍ଲାସ୍ରଟା ତ। ସରି, ଇଟା ସବୁବେଲେ ବାହାରି ଯାଉଛେ, ମତେ କ୍ଷମା କରବ। ଇଂଲିଶ ଦେଖ, ଟିକେ ଟାଇମ୍ ଲାଗ୍ବା। ବାକି ଇଥିନ୍ ତୁମେ କିନି ଯାଣା ବାହାରବା ଇଂଲିଶ, ସବୁ ଦିନଟା ବାକି ଇଥିନ୍ ବାହାରିଯିବା ଭିଡ଼ିଓ ମାନେ। ଇଟା ଆମର୍ ଇଣ୍ଟରନେଟ୍ କନେକ୍ସନ୍ ଟିକେ ନାଇଁ ହେବାର୍ ବୋଲି ଏନ୍ତା ହଉଛେ। ବାକି ତାପରେ ଇନୁ ପହେଲାରୁ ସେ CBSE papers ମାନେ ଥିଲା କି ସୋସିଆଲ୍ ସାଇଟ୍ରେ ମୁଇଁ ଡାଉନଲୋଡ଼୍ କରିଛେଁ। ଦେଖ, ଡାଉନଲୋଡ଼୍ କରି ଇଟା ଫେର୍ ପଲେଇ ଆଉଛେ। ସରି, ଇଟା ଟିକେ ଇନୁ ପେପର୍ ମାନେ ଅଛେ, ତ ଦେଖିକି ତୁମେ ପଢ଼ି ପାରବ, ଲେଖି ପାରବ, ତମର୍ ମନ୍ ଯାଣା ଲାଗ୍ବା ସେଟା କରିପାରବ। ଟି ଭିଡ଼ିଓ ମାନେ ତ ନାଇଁ ହେଲା ଯେ, ଫିର୍ ବି ହଉଛେ କେଁ ବୋଲି ଦେଖି ନଉଛେଁ ତମକୁ। ସରି, ଇଟା ତ ନାଇଁ ହେବାର୍ ଭିଡ଼ିଓ, ବାକି ଭିଡ଼ିଓ ଯେନ୍ଥି ହଉ ହେବା, ତୁମେ ଖାଲି ଡାଉନଲୋଡ଼୍ କରିନେବ NCERT books and solution. ବାକି ଯାହା ଥିଲା ତ ତୁମେ ଦେଖଲ। ଯଦି ଆଉ ଫିର୍ ଇଟା ଦେଖବାର୍ କେ ସେ ଚାହୁଁଛ ବେଲେ, ଆମର୍ ଭିଡ଼ିଓକେ ଲାଇକ୍ ଆଉ ସବସ୍କ୍ରାଇବ୍ ନିଶ୍ଚୟ କରବ, ଯେ ଇନ୍ତା ଭିଡ଼ିଓ ମାନେ ଆମେ ଫିର୍ ତମର୍ନିକେ ପହଞ୍ଚେଇ ପାରମୁ। ବେଲେ ଲାଇକ୍, ସବସ୍କ୍ରାଇବ୍ ଜରୁର, ଆଉ ଏଟା କେନ୍ତା ଲାଗଲା ବୋଲି ତୁମେ କମେଣ୍ଟରେ ନିଶ୍ଚିତ।